ହ୍ୟାଲୋ, ହାଇ, ଜୁହାର, ମୁଇଁ ନୁପୁର ସ୍ୱାଗତ କରୁଛେ ଆପଣମାନକୁ ଆପଣମାନକର ଚ୍ୟାନେଲକେ। ଚାଲୁନ୍ ବୁଲମା ମୋର୍ ଗାର୍ଡେନ, ମୋର୍ ମିନି ଗାର୍ଡେନ ବୁଲମା ଚାଲୁନ୍। ଇଟା ହଉଛେ ମୋର୍ ଟେରିସ୍ ଉପରେ, ମୁଇଁ ବହୁତ ଛୋଟଟେ ଗାର୍ଡେନ କରିଛେ। ତ ମୁଇଁ କାଣା କାଣା ଦେଇକରି ମୋର୍ ମାନେ ଗଛ୍ ମାନକର୍ ସାଙ୍ଗେ କେନ୍ତା କରି ଟାଇମ୍ ବିତାସି, କେନ୍ତା କରି ଏତେ ସୁନ୍ଦର ସୁନ୍ଦର ଫୁଲ୍ ମାନେ ଫୁଟୁଛେ, କମ୍ ଖର୍ଚ୍ଚାରେ କେନ୍ତା କରି ଗାର୍ଡେନିଂ କରିହେବା, ସେ ବିଷୟରେ ମୁଇଁ ଆପଣମାନକୁ ବହୁତ ସାରା ଟିପ୍ସ ଆର୍ ଟ୍ରିକ୍ସ ବତାମି। ତ ଯେନ୍ ମାନେ ନୂଆ ଆସିଛନ୍ ପହେଲା ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍, ଯେନ୍ ଭିଡ଼ିଓ ବି ନୂଆ ପୋଷ୍ଟ କରମି, ସେଟା ଆପଣମାନକର୍ ନିକେ ନୋଟିଫିକେସନ୍ଟା ପଲେଇ ଯିବା। ଆର୍ ଯଦି ଭଲ୍ ଲାଗୁଛେ ଭିଡ଼ିଓ ମାନେ ବେଲେ ପ୍ଲିଜ୍ ଲାଇକ୍ଟେ କରିକରି ଯିବେ, ସାଙ୍ଗମାନକର୍ ସାଙ୍ଗେ ଟିକେ ସେୟାର କରିଦେବେ। ପହେଲା ଚାଲୁନ୍ ବୁଲି ଆସ୍ମା ଆମର୍ ଗାର୍ଡେନକେ। ପହେଲା ଗାର୍ଡେନରେ କେନ୍ କେନ୍ ଗଛ୍ ଅଛେ, ଚାଲୁନ୍ ଟିକେ ପହେଲା ଦେଖିଦେମା। ତ ବହୁତ ସାରା ଗଛ୍ ଅଛେ, ଆଉ ଆଗର୍ ଭିଡ଼ିଓ ବି କେତେଟା ଅଛେ ଯେନ୍ଟା ମୁଇଁ ନାଇଁ କରି। ଇହାଦେର ସିଜନଟା ଟିକେ ବନ୍ଦ ହେଇଯାଇଛେ, ଯେହେତୁ ବେଶୀ ଫୁଲ୍ ମାନେ ନାଇଁ ଫୁଟି। ତ ଇହାଦେ କାଣା କଲେ, ଇ ଟାଇମ୍ରେ କାଣା କଲେ ବେଶୀ ଫୁଲ୍ ଫୁଟବା, ସେଇଟା ମୁଇଁ ଆପଣମାନଙ୍କୁ ଟିକେ ବତାମି। ଆଉ ବିଲକୁଲ ଟଙ୍କାଟେ ବି ଖର୍ଚ୍ଚା ନାଇଁ ହୁଏ। ଆପଣମାନେ ଯେନ୍ଟା ଘରେ ୟୁଜ୍ କରୁଛନ୍, ସେ ଜିନିଷ୍ରୁ ଆମେ ଆମର୍ ଗଛ୍ ମାନଙ୍କୁ କେନ୍ତା କରି ବଞ୍ଚେଇ ପାର୍ମା, ଛୋଟ୍ ଗଛେ କେନ୍ତେ ଜହଟେ ଫୁଲ୍ ପାଇ ପାର୍ମା, ସେଇଟା ଆପଣଙ୍କୁ ମୁଇଁ ବତେଇଦେମି। ଆପଣମାନେ ବହୁତ ସାରା ଭିଡ଼ିଓ ଦେଖିଥିବେ, ସେଥିରେ କହେସନ୍ କେନ୍ ଫର୍ଟିଲାଇଜର୍ କେନ୍ କାଣା ଦଉନ୍, କେନ୍ କାଣା ଦଉନ୍, ବହୁତ ସାରା ମେଡ଼ିସିନ୍ର ନାଁ ବି ବତାସନ୍, ଯେନ୍ଟା ମୁଇଁ ନାଇଁ ଜାନି। ମୁଇଁ ଯେନ୍ଟା ୟୁଜ୍ କରସି, ଆର୍ ଯେନ୍ଟା ଦେଖୁଛନ୍ ହାରା ଭରା ହେଇଛେ ଗଛ୍ ମାନେ, ଆର୍ ଯେନ୍ ଭୁଲ୍ ବି ମୁଇଁ କରିଛେଁ, ସେଟା ବି ମୁଇଁ ଆପଣମାନଙ୍କୁ ବତେଇଦେମି। ଦେଖୁନ୍, ଆର୍ ଦେଖୁନ୍, ଏନ୍ତା କେନ୍ସି ଗଛ୍ ନାଇଁନ ଯେନ୍ ଗଛେ କଢ଼ ନାଇଁ ଧରି, ସବୁ ଗଛେ କଢ଼ ଅଛେ। ଯଦି ଆପଣମାନେ ଚାହୁଁଛନ୍ କି ଇ ଟାଇପ୍ରେ ଆପଣମାନଙ୍କର ଗାର୍ଡେନଟା ପୁରା ସୁନ୍ଦର ଦିଶୁ, ସେଟା ମୁଇଁ ଆପଣମାନଙ୍କୁ ବତେଇଦେମି। ତ ଚାଲୁନ୍ ଆଜି ଷ୍ଟାର୍ଟ କର୍ମା। ଆଜି ଫାଷ୍ଟ ମୁଇଁ ଯେତେବେଲେ ମୁଇଁ ପହଲା ପହଲା ଗାର୍ଡେନିଂ ଷ୍ଟାର୍ଟ କରିଥିଲି, ମତେ କିଛି ନଲେଜ୍ ନାଇଁ ଥାଇ। ତ ମୁଇଁ ନା ୟୁଟ୍ୟୁବ୍ ବି ମୁଇଁ ସେତ୍କି ବେଲେ ନାଇଁ ଜାନିଥି। ମୁଇଁ ଗାର୍ଡେନିଂ କରବାର୍ ମୋର୍ 4 ବରଷ ହେଇଗଲାନ। ତ ବେଶୀ ମୋର୍ ପାଖେ ଗମଲା ନାଇଁ ଥାଇ, ଯେହେତୁ ମୁଇଁ ଚାର୍ ପାଞ୍ଚଟା ଗମଲାରେ ମୁଇଁ କରିଥିଲି। ତ ମୁଇଁ କାଣା କରୁଥିଲି, ଯେନ୍ ଗଛ୍ ଜଗଉଥିଲି, ସେ ଗଛ୍ ଯେନ୍ଟା ଡାହି ପାଇଲେ ଆନିକରି ସେ ଗମଲାରେ ଏକା ଦେଇ ଦଉଥିଲି, ଯେନ୍ଟା ଭୁଲ୍ ଏ। ଯଦି ଆମର୍ ସ୍ପେସ୍ ନାଇନ ବେଲେ ଆମେ ଗୁଟେ ଗମଲାରେ ଯୁଡ଼େ ଗଛ୍ ନାଇଁ ଦେବାର୍ କଥା, ବଡ଼୍ ବଡ଼୍ ଗଛ୍ ମାନେ, ଛୋଟ୍ ଛୋଟ୍ ଗଛ୍ ଚଲି ଆସି। ତ ଇଟା ଦେଖୁନ୍, ୟେଲୋ କଲର୍ର ରୋଜ୍ ଗୁଟେ, ଇଟା ମୁଇଁ ଏବେ ନୂଆ ନୂଆ ଘିନିଥିଲି। ତ ଇଟା ବି ବହୁତ ସୁନ୍ଦର ପ୍ଲାଣ୍ଟିଂ କରିଛେଁ ମୁଇଁ। ତ ଦେଖୁନ୍, ଇଟା ହଉଛେ ଆମର୍ ହ୍ୱାଇଟ୍ କଲର୍ଟା, ଇଟା ହଉଛେ ଆମର୍ ଦେଶୀ ରୋଜ୍ ଏ, ମାନେ ଦେଶୀ ଗୁଲାପ। ଆଉ ଏଟାକେ ଦେଖୁନ୍, କେତେ ଫୁଟିଛେ ଖାଲି ଦେଖୁନ୍। ଇଟା ମୋର୍ ଟିକେ ମିଷ୍ଟେକ୍ ଲାଗି ବୋଲିକିରି ଇଟା ଏନ୍ତା ହେଇଯାଇଛେ, ନାହେଲେ ବହୁତ ସାରା ଫୁଲ୍ ଫୁଟିଛେ, ଫୁଲ୍ଟା ବହୁତ ହେଇଛେ। ଦେଖୁନ୍, ଇ ରୋଜ୍ ବି ମୋର୍ ପାଖେ 11 ଟାଇପ୍ସର, ମାନେ 11 ଟାଇପ୍ର ଗୁଲାପ ଫୁଲ୍ ଅଛେ ଖାଲି। ମନ୍ଦାର, ଟଗର, ମନ୍ଦାର, ଗୁଲାପ, ତାପରେ କାଣା ବୋଲସନ୍, ସ୍ଥଳପଦ୍ମ, ତାରପରେ ଅଛି ଆମର୍, ମାନେ ସବୁ ପ୍ରକାରର ମନ୍ଦାର ଫୁଲ୍ ଅଛି, ଆଉ ସବୁ ପ୍ରକାରର ରୋଜ୍ ଅଛି, ମାନେ ସବୁ ପ୍ରକାରର ତ ନାଇଁ, ମାନେ 11ଟା ପ୍ରକାରର ରୋଜ୍। ଆଉ କାଣା କାଣା ଦେଖୁନ୍, ଆପଣମାନେ ଦେଖିଲେ ଜାନି ପକାବେ, ବହୁତ ସାରା ଅଛେ। ଆଉ କେତେଟା ତ ଗଛର ନାଁ ବି ମୁଇଁ ନାଇଁ ଜାନି। ତ ଦେଖୁନ୍, ସେପ୍ତି ବି ଅଛେ, ବହୁତ ସାରା ସେପ୍ତିର କଲର୍ ଅଛେ। ତ ଇ ସବୁ ଜିନିଷ୍କେ ଆମେ କେନ୍ତା କରି ପ୍ଲାଣ୍ଟିଂ କରିପାରମା, ଆଉ କେନ୍ତା କରି କରିପାରମା, ସବୁ ମୁଇଁ ଆପଣମାନଙ୍କୁ ବତେଇ ଦଉଛେ। ଦେଖୁନ୍, ସବୁ ଗଛ୍, ଯେତ୍କି ବି ଗଛ୍ ମୋର୍ ପାଖେ ଅଛେ, ସବୁ ଗଛ୍ର ଡାହି ମାନେ ଜଗ୍ସି। ତ ସେଥିର୍ ବି ଗୁଟେ ଟାଇମ୍ ଅଛେ ଯେ କେନ୍ ଟାଇମ୍ରେ ଆମେ ଜଗାଲେ ଗଛ୍ଟା ଜଗ୍ବା। ତ ଦେଖୁଛନ୍ କେତେ ବ୍ୟୁଟିଫୁଲ୍ ଫୁଲ୍ ମାନେ ହେଇଛେ, ଆଉ ଇଟା କେନ୍ତେ ଏନ୍ତା ହେଇଛେ ସେଟା ବି ବତେଇଦେମି। ଆମେ ଯେତେବେଲେ ନର୍ସରୀନୁ ଗଛ୍ ଆନସା ନାଇଁ କେଁ, ସେ ଗଛ୍ରେ ଥରେ ଥରେ ଫୁଲ୍ ଫୁଟିକରି ଆଉ ନା ଫୁଟବାରେ ତାର୍ ମାନେ ବନ୍ଦ ହେଇଯାଏସି। ବହୁତ ଲୋକର୍ ଇ ପ୍ରୋବ୍ଲେମ୍ ହେସି। ତ ଯେତେବେଲେ ଆମର୍ ଘରକେ ବହୁତ ଲୋକ୍ ଆଏସନ୍, ଯେତେବେଲେ ଦେଖିକିନି ସମସ୍ତେ ପଚରାସନ୍ କି ଆମେ ଆନିଛୁଁ ଯେତେବେଲେ ନର୍ସରୀନୁ, ଗୁଟେ ଗୁଟେ ଫୁଟୁଛେ ଆର୍ ତାର୍ପରେ ନାଇଁ ଫୁଟବା, ତ କାଣା କର୍ମୁ ବଲସନ୍। ତ ଦେଖୁନ୍, ପହେଲା ତ ହେଲା ଗଛ୍କେ ଆମକୁ ବହୁତ୍ ଯତନ୍ କରା ପଡ଼୍ସି। ଆର୍ ଗଛ୍କେ ଯଦି ଆପଣମାନେ ଟାଇମ୍ ନାଇଁ ଦେବେ ବେଲେ ଗଛ୍ଟା ଟୋଟାଲି ତାର୍ ମାନେ ଫୁଲ୍ ନାଇଁ ଦିଏ, ଖାଲି ପତର୍ ପତର୍ ହି ପାଲିବା। ତ ଘରୋଇ ସାମାନ୍ ମାନେ ୟୁଜ୍ କର୍ମା, ଯେନ୍ଟା କି ଗଛ୍ ମାନଙ୍କୁ କିଛି କ୍ଷତି ବି ନାଇଁ ପହୁଞ୍ଚାଏ। ତ ଦେଖୁନ୍, ମୁଇଁ 7 ଦିନେ ଥରେ କାଣା କରସି, 4 ଦିନେ ଥରେ ବି ଆପଣମାନେ ଦେଇପାରବେ। ମୁଇଁ 7 ଦିନେ ଥରେ ଚାଉଲ୍ ଧୁଇଲା ପାଏନ୍କେ ରଖିଦେସି, ଚାଉଲ୍ ଧୁଇଲା ପାଏନ୍କେ ଦିନେ 2 ଦିନଟା ରଖିଦେସି, ସେଟାକେ ସବୁ ଗଛେ ମୁଇଁ ଦେଇଦେସି। ଦେଖୁନ୍, ଚାଉଲ୍ ଧୁଆ ପାଏନ୍ଟା ଦେଲେ କାଣା ହେସି, ଗଛ୍ଟା ବହୁତ ସୁନ୍ଦର ହେଇକିରି ଗ୍ରୋ କରସି। ଆଉ ଯଦି ଦେଖୁନ୍ ଚାଟି ଚୁଟା ହେଇଗଲେ କି କାଣା ହେଇଗଲେ, ତ ମୁଇଁ ସେଥିରେ ହଲ୍ଦି ଟିକେ ମିଶେଇକରି ସ୍ପ୍ରେ ବୋତଲରେ ସେଟାକେ ସବୁକେ ସ୍ପ୍ରେ କରିଦେସି। ଆଉ ତାର୍ ପରେ ଖତ୍ ମାଏଟ୍ ବି ରଖିଛେଁ। ଯେତେବେଲେ ଟିକେ ଟିକେ ଗଛ୍ ମାନେ ଡ୍ରାଏ ହେଇ ବସ୍ସି, ପତର୍ ଝଲା ହେଇ ବସ୍ସି, ସେତ୍କିରେ ମୁଇଁ କାଣା କରସି, ଗୋବର୍ ଖତ୍ ଯେନ୍ ରଖିଥିସି, ସେଟାକେ ବି ପାନି କୁଲିକରି ଟିକେ ଟିକେ ସବୁ ଗଛେ ଦେଇଦେସି। ଆପଣମାନେ ଗୋବର୍ ମାଟି ପାଇବେ ବେଲେ ବି ଟିକେ ଟିକେ ଉପରେ ଉପରେ ଦେଇଦେବେ, ଦେଖିବେ ବହୁତ ସୁନ୍ଦର ବଢ଼ବା। ତ ଦେଖୁନ୍, ଗମଲାରେ ବି କେତେ ସୁନ୍ଦର ହେଇକରି ଟମାଟର୍ ମାନେ ଫଲିଛେ ଦେଖୁନ୍, ଆଉ ବାଇଗନ୍ ମାନେ ବି ଫଲିଛେ, ବାଇଗନ୍ ବି ବହୁତଟେ ଫଲିଛେ। ତ ଦେଖୁନ୍, ଇଟା ପୁରା ଗଛ୍ ଦେଖୁନ୍, ଗଛ୍ର ଅବସ୍ଥା ଦେଖୁନ୍। ଇ ଗଛ୍ରେ ନାଇଁ କେଁ ଟୋଟାଲି ଗୁଟେ ବି ଫୁଲ୍ ନାଇନ। ଆର୍ ଚାଲୁନ୍ ଆଜି ମୁଇଁ ଦେଖାମି ଇ ଗଛ୍ରେ ତାମାନେ କେତେ ଫୁଲ୍ ହଉଛେ ଇହାଦେ ଯେ। ଦେଖୁନ୍, ଗଛ୍ଟା ପୁରା ଠୁଣ୍ଟା ହେଇଯାଇଛେ ନାଇଁ। ତ ଇଟା କାଣା କର୍ମା ଆମେ ଏଥିରେ ଯେ ଫୁଲ୍ ଆସ୍ବା, ମୁଇଁ ଇଟା ଆପଣମାନଙ୍କୁ ଆଗ୍କେ କହେମି। ଦେଖୁନ୍, ଇ ଗଛ୍ ଜଗାବାର ମୋର୍ 2 ମାସ୍ ହଉଛେ। ଦେଖୁନ୍, ପତର୍ ମାନେ ଗୁଟେ ଗୁଟେ ପାଲୁଛେ, ଆର୍ ସେଥିର୍ କଢ଼ ବି ଧରି ବସଲାନ। ଇଟା ବି ଦେଖୁନ୍, ଇ ଫୁଲ୍ର ନାଁ ବି ଭୁଲି ଯାଇଛେଁ। ଇଟା ବି ଦେଖୁନ୍, ଅରେଞ୍ଜ କଲର୍ ରୋଜ୍, ଇଟା 12 ମାସେ ଫୁଟ୍ବା। ଇଟା ଗଞ୍ଜା। ଦେଖୁନ୍, ଏନ୍ତା କେନ୍ସି ଗଛ୍ ନାଇନ, ଆପଣମାନେ ନାଇଁ ପାଇପାରନ୍, ଯେନ୍ ଗଛେ ଫୁଲ୍ ନାଇନ। ତ ଦେଖୁନ୍, ଆପଣମାନେ ଚାଉଲ୍ ଧୁଆ ପାଏନ୍ ରଖିଥିବେ, ଆର୍ ଚାଉଲ୍ ଧୁଆ ପାଏନ୍କେ କିନି 7 ଦିନେ ଥରେ ଲେଖା ଦେବେ, ଆଉ ହଲ୍ଦି ପାଏନ୍ ମାନେ ବି ଆପଣମାନେ ସ୍ପ୍ରେ କରିପାରବେ। ଆର୍ ଯଦି ବେଶୀ ସେ ବେଶୀ ଯଦି ପୋକ୍ ୟା ଫିର୍ କିଡ଼ା କୁଡ଼ି ଲାଗି ଯାଇଛନ୍ ଆପଣଙ୍କର ଗଛରେ, ତ କାଣା କରବେ, ଲିମ୍ ତେଲ୍ ଯେନ୍ ଅଛେ, ଲିମ୍ ତେଲ୍କେ ଆନିକରି ପାନି ମିଶେଇକରି ସ୍ପ୍ରେ କରିପାରବେ। ତ ଦେଖୁନ୍, କେତେ ଗଛ୍ କେତେ କଢ଼ ହେଇଛେ। ଯେନ୍ଟା ସ୍ଥଳପଦ୍ମ, ଚୈତ୍ ମାସ୍ ପଲେଇ ଗଲେ ସେଟା ଆଉ ନାଇଁ ଫୁଟେ। ଦଶରା, କାର୍ତ୍ତିକ୍, ମଗଶିର୍, ପୁଷ୍, ମାଘ୍, ଫଗୁନ୍, ଦେଖୁନ୍ ଚୈତ୍, ମାନେ ଦଶରା, କାର୍ତ୍ତିକ୍, ମଗଶିର୍ ତକ୍ ଫୁଟସି। ଲେକିନ୍ ମୋର୍ଟା ଇହାଦେ ବି ଫୁଟୁଛେ ତାଲି, ମାନେ ନୁହେଁ ଇଟା ହୁଏ ତାଲି। ଦେଖୁନ୍, ସେପ୍ତି ମାନେ ବି, ମାନେ ଆମର୍ ଶିବରାତ୍ରି ଆସ୍ଲା ବେଲ୍କେ ବଡ଼ଭାଗି ଲୋକଟା ଝାଉଁଲି ଯାଇଥିସି, ଲେକିନ୍ ଆମର୍ଟା ମାନେ ଫୁଟୁଛେ ତାଲି। ଆଉ ଥଣ୍ଡାରେ ତ ଜାନିଛନ୍, ଗୁଲାପ୍ ବହୁତଟେ ଫୁଟସି। ଆଉ ଗୁଲାପ୍ ଯେତେବେଲେ ଫୁଟବା ନାଇକେଁ, ଗୁଲାପ୍ ଗଛ୍ ବୋଲିକି ନାଇଁ, ଇଟା ସବୁ ଗଛ୍ରେ ଆପ୍ଲାଏ କରବେ, ଯେନ୍ ଚାଉଲ୍ ଧୁଆ ପାଏନ୍ଟା। ଆଉ ଇଟା ସବୁ ଗଛ୍ର ଲାଗି ମୁଇଁ କରସି। ତ ଦେଖୁନ୍, ତାରପରେ କାଣା କରବେ, ଯେନ୍ ବି ନୂଆ ଫୁଲ୍ ଆସ୍ବା, ଟିକେ ଟିକେ ପୁରୁଣା ହେଇଗଲେ କି ସବୁ ଗଛ୍ର ଫୁଲ୍ ମାନଙ୍କୁ କାଟିଦେବେ, ଯେ ଗଛ୍ଟା ଫେର୍ ନୂଆ ଫୁଲ୍ କରବା। ଆଉ ଯଦି ଫୁଲ୍ ଯଦି ନାଇଁ କାଟବେ ବେଲେ କାଣା ହେବା, ଗଛ୍ଟା ସେ ଫୁଲ୍କେ ତାର୍ ମାନେ ସୁଖାବାର୍ ଥି ତାର୍ ସବୁ ଏନର୍ଜି ସାରିଦେବା, ଆଉ ନୂଆ କଢ଼ ମାନେ ନାଇଁ ହୁଏ। ତ ଯେତ୍କି ବି ଫୁଲ୍ ଫୁଟୁଛେ, ଯଦି ପୁରୁଣା ହେଇଗଲା, ଦେଖୁନ୍, ଇଟା ଦେଖୁନ୍ କେନ୍ତା ପୁରୁଣା ହେଇଗଲାନ, ତ ଇଟାକେ କାଟିକିରି ଆମକୁ ଅଲଗେଇ ଦେବାର୍ ପଡ଼ବା। ଦେଖୁନ୍, ସେପ୍ତି ଇହାଦେ ବି ଫୁଟୁଛେ ତାଲି। ଦେଖୁନ୍, ଇଟା ବି 2-4 ଦିନ ଭିତରେ ଇଟା ବି ଫୁଟିଯିବା। ଇଟା ବି ମୁଇଁ ଅପଡେଟ୍ ଦେମି ସର୍ଟସ୍ ଭିଡ଼ିଓରେ। ତ ଯଦି ଭଲ୍ ଲାଗୁଛେ ଭିଡ଼ିଓ ମାନେ ବେଲେ ପ୍ଲିଜ୍ ଲାଇକ୍ ଟେ କରିକିରି ଯାଉନ୍। ମୋର୍ ଗାର୍ଡେନଟା କେନ୍ତା ଦିଶୁଛେ କହେବେ। ଇଟା ବି ଦେଖୁନ୍। ଆଉ ହଁ, ମୁଇଁ ଆପଣଙ୍କୁ ଗୁଟେ ଜରୁରୀ ଟିପ୍ସ ଦେବାର୍ ଲାଗି ଚାହୁଁଛେ। ଯେତେବେଲେ ଫୁଲ୍ ପହେଲା କଢ଼ ଧରସି କିନି, ଯେତେବେଲେ ଆପଣମାନେ ଆନୁଛନ୍ ଆମର୍ ନର୍ସରୀରୁ, ତ ଛୋଟ୍ ଛୋଟ୍ ଗଛ୍ ଥିସି, ଫୁଲ୍ ଯେତେବେଲେ କଢ଼ ଧରସି, ଆମକୁ ତୁଲବାର୍କେ ବହୁତ୍ ଲୋଭ୍ ଲାଗ୍ସି। ତ ମୁଇଁ ଆପଣମାନଙ୍କୁ ଗୁଟେ ଟିପ୍ସ ଦଉଛେ, ଯେତେବେଲେ ପହେଲା ପହେଲା କଢ଼ ଧରବା କିନି, ସବୁ କଢ଼କେ ଛିଡ଼େଇ ଦେବେ। ଆଉ ଯେତେବେଲେ ନେକ୍ସଟ ଟାଇମ୍ରେ କଢ଼ ଧରବା, ଯେତ୍କି କଢ଼ ଧରିଥିଲା ତାର୍ ଡବଲ୍ କଢ଼ ଧରବା, ମୁଇଁ ଆପଣଙ୍କୁ ଗ୍ୟାରେଣ୍ଟି ଦଉଛେ। ପୁରା ସବୁ ଡବଲ୍ ଡବଲ୍ କଢ଼ ହେବା। ଦେଖୁନ୍, ମୁଇଁ ପହେଲା ପହେଲାଟା ସବୁ ଛିଡ଼େଇ ଦେଇଛେ, ତାରପରେ ଦେଖୁନ୍, ସବୁଥି ପେକ୍ ପେକ୍ କଢ଼ ଧରିଛେ। ଦେଖୁନ୍, ଇଥି ବି କଢ଼ ଧରିଛେ। ଦେଖୁନ୍, ଆଉ ଯେତେ ବି ଫୁଲ୍ ଟିକେ ଟିକେ ମାନେ ପୁରୁଣା ହେଇଗଲା, ମାନେ ଦେଖୁଛନ୍, ମୋର୍ ୟେଲୋ କଲର୍ ରୋଜ୍ଟା ନାଇକେଁ ପୁରା ଗୁଟେ ମାସ୍ ରହେଲା, ମାନେ 28 ଦିନ ରହେଲା, ପୁରା 28 ଦିନ ରହିଛେ ପୁରା ରୋଜ୍ଟା। ପୁରା ପ୍ଲାଷ୍ଟିକ୍ ବାଗି ଥିଲା, ଗୁଟେ ପତର୍ ବି ନାଇଁ ଝଡୁଥାଇ। ଲେକିନ୍ ନାଇଁ ଯଦି ସେଟା କାଟବେ ବେଲେ କଢ଼ ନାଇଁ ଧରେ। ତ ଦେଖୁନ୍, ଏନ୍ତା ଟିକେ ଟିକେ ଝଡ଼ି ବସଲା, ମାନେ ଝଡ଼ି ନାଇଁ ବସଲେ, ଟିକେ ଟିକେ ଶୁଖଲା ବାଗି ହେଲା କି ମୁଇଁ ସବୁ କଢ଼କେ କାଟିଦେଲି। ତ ଦେଖୁନ୍, ଏନ୍ତା କଢ଼ ହେଇଗଲାନ, ଏଇ ସବୁକେ କାଟିଦେମା ସବୁକେ। ତ ଦେଖୁନ୍, ଯେତ୍କି ବି ଇଟା ଅଛେ, ଦେଖୁନ୍, ଏଠି ବି କଢ଼ ଧରଲାନ, ଏଥିରେ ବି ଥିଲା ଅରେଞ୍ଜ କଲର୍, ଏଟା ବି ମୁଇଁ କାଟି ଦେଇଛେ। ଆଉ ଆପଣମାନେ କେନ୍ ଟାଇପ୍ର ଭିଡ଼ିଓ ଦେଖବାର୍କେ ପସନ୍ଦ କରୁଛନ୍, ମତେ କମେଣ୍ଟ କରବେ। ତ ଦେଖୁନ୍, ଗମଲାରେ ବି ମୁଇଁ କେନ୍ତା ଜଗେଇ ଦେଇଛେ ଟମାଟର, ଆଉ କେଡ଼େ କେଡ଼େ ଟମାଟର ହେଲାନ ଦେଖିପାରୁଛନ୍। ଏଇଟା ମୁଇଁ କାଣା କଲି, ଟମାଟର ମାନେ ଯେତେ ଖରାପ ହେଇଯାଇଥିସି ନାଇକେଁ, ମୁଇଁ ନେଇକରି କିନି ଗୁଟେ ଡାଲିଆରେ ପକେଇ ଦଉଥିଲି। ଦେଖୁନ୍, ତଲେ ପଡ଼ିଛେ ବି, ଆପଣମାନେ ଦେଖୁଥିବେ। ଯେତ୍କି ବି ଟମାଟର ଖରାପ ହେସି ନାଇକେଁ, ମୁଇଁ ନେସି ଆଉ ଡାଲିଆ ଗୁଟେରେ ପକେଇ ଦେସି, ତ ସେଟା ତାର୍ ଅଟୋମେଟିକଲି ଗଜ୍ ହେଇଯାଇଛେ। ମୁଇଁ ଏଥିରେ କେନ୍ସି ବି ଆଜି ତକ୍ ଗୁଟେ ବି ଉଷୋ ନୁହେଁ ମାରେ ତାଲି। ଆପଣମାନଙ୍କୁ ମୁଇଁ କହୁଛେଁ, ଗୁଟେ ବି ଉଷୋ ଆଏଜ୍ ତକ୍ ମୋର୍ 4 ବରଷ ହେଲାନ ଗାର୍ଡେନିଂରେ କେବେ ବି ଉଷୋ ନୁହେଁ ମାରେ ତାଲି। ଥରେ ଖାଲି ବ୍ଲାକ୍ କଲର୍ର କାଣା କାଣା ଛୋଟ ଛୋଟ ହେଇଯାଇଥିଲା, ଥରେ ଉଷୋ ମାରିଥିଲି, ମୋର୍ ସବୁ ଗଛ୍ ମରିଯାଇଥିଲା। ତ ଦେଖୁନ୍, କେତେ ସୁନ୍ଦର ସୁନ୍ଦର ସେପ୍ତି। ଇଟା ତ ଜାନିଛନ୍ ଆପଣମାନେ, ଇଟା ମୋର୍ ଆନବାର୍ 4-5 ମାସ୍ ହେଇଗଲାନ, ସବୁ ଗଛ୍ ମାନେ ମୋର୍ ଗ୍ରୋ କରିଯାଇଛେ। ଖାଲି ଗୁଟେ ଗଛ୍ ମରିଯାଇଛେ, ସେଟା ମୋର୍ ଭୁଲ୍ ଲାଗି ଏ, କାରଣ ମୁଇଁ ବେଶୀ ପାଏନ୍ ଦେଇ ଦେଇଛେଁ। ତ thank you, ଆପଣମାନେ ଲାଷ୍ଟ ତକ୍ ମୋର୍ ଭିଡ଼ିଓରେ ବନି ରହିଲେ।